ଶୁନ୍ ରେ ବାବୁ, ଜିନ୍ଦଗିରେ ଅନ୍ଧାର ରାତି କେଭେ ନି ଡରବୁ। ଚାହେ ଭୂତ୍ ଆସୁ କି ପେତେନ୍ ଆସୁ କି ଚଢ଼େଇ ଆସୁ କି ଚିରଘେନ୍ ଆସୁ କି ଯେନ୍ଟା ବି ଆସୁ। ଡରବାର୍ ନାଇଁ ନ। ବୁଝିଲୁ? ତ ମୁଇଁ କାଣା କହୁଥିଲି କି ଝାଡ଼ା ଲାଗଲା। ମିନିଟେ ଆସି, ଆସି ନା କହିବି। ଯା ଘରେ ଥିବୁ, ଯା, ମୁଇଁ ଆଉଛେଁ ଝାଡ଼ା ନୁ, ଯା। ଏ, ଶୁନ୍, ଶୁନ୍, ଶୁନ୍। ରହିନା ଥା, ପାନି ଟିକେ ଆନୁଛେଁ। ବାବା, ପେଟେ ହଗି ପାବି ରେ ବା। ଝାଡ଼ା ଲାଗୁଛେ କି ନି? ଓ ବାବା, ଯେନ୍ ଝାଡ଼ା ଲାଗୁଛେ କି ନି? ଉଫ୍, କେନ୍ତି ବସଲେ ତାକା? ଏଦି ଭାଗସେଁ। ବୁଡ଼ି ଯିବାଟା ରେ ବା, ଯେନ୍ ପରକା ଝାଡ଼ା ଲାଗୁଥିଲା ଯେ ମରି ଯିବାଟା ରେ, ୱାଟା ପେଟେ ରଖିନି ହେ। ଏ ବାବା, ବାବା, ବାବା। କାଁ କରସି, ମିର୍ଚା ଖାଇଲି ଯେ କିନି ଦେଖ ତ, ଇଟା ଟୁଟୁଟା ଯେ। ଏଟା ଗଗାଲା ବୋ, ହେତି କୁକୁର ଗଗାଲା ଲେଖା ଲାଗ୍ଲା ଯେ। ଆଃ, ହେନ୍ତା ଡରଲେ ହେବା? କାହିଁର୍ ଭୂତ ପେଟେନ୍ ବୋ। ଆଉ ମୁଇଁ ଡରଲେ ତ ସରିଗଲା କଥା। ଆହା, କି ସୁନ୍ଦର, ଏନ୍ତା ମଜା କାହିଁ ପାଇବୁ? ବେଟା, କାଣା ଗଗୁଛୁ ହେନ୍ତା ବୋ? ଏ ବୁଆ, ଏତ୍କି ଅନ୍ଧାରେ ସେଟା ସେ କଞ୍ଚନାର ଭୂତ ଫିଲ୍ମର ତ ସାଉଣ୍ଡ ଲେଖା ହେଲା ଏଟା ବୋ। ଏ ବୁଆ, ଇନେ ନି ହଗେନ, ପୁରାନ ପଲେଇ ଯିବା, ଭାଗସି। ଏନ୍ତା ରଙ୍ଗର ଭାଗସି, ପାଇଖାନା ହଗବି ରେ ବୁଆ। No, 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 no. No, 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 no.